ଇଟା ହଉଛେ ରିପିଟ୍। ଇଟା ଧାନ୍ ଜଗବାର୍ 3 ଦିନ୍ ପରେ ଦିଆହେସି। ଇଟା ବାଲ୍‌ରେ ସାନିକରି ଦେସନ୍। ବାଲ୍‌ରେ ସାନିକରି ଦିଆହେସି। ରିପିଟ୍‌ଟା ଏକଡ଼େରେ ଅଧା ଲିଟର ଲାଗୁଛେ। ଲିଟରେକେ ପଡ଼ବା 769 ଟଙ୍କା। ବାଲ୍‌ଥି ସାନିକରି, ନଦୀର୍ ବାଲି ସାନିକରି ରିପିଟ୍ ଦିଆହଉଛେ। କମ୍ ଖର୍ଚ୍ଚାରେ ତାର୍ ମାନେ ଲଟାଟା ମରି ପାରବା। ଆମେ ଯଦି ଭୁତିଆର୍ ଲଗାମା ବେଲେ ଏକଡ଼େକେ 1500ରୁ 2000 ଟଙ୍କା ଖର୍ଚ୍ଚା କର୍ମା ବେଲେ ଯାକର୍ ଲଟା ସବୁ ଘିଚେଇ କରି ଖତମ୍ କରି ପାର୍ମା। ରିପିଟ୍‌ଟା ଆମେ ଗଲା 4 ବରଷ୍ ହେଲାନ ଦଉଛୁ, ଭଲ୍ କାମ୍ ଦଉଛେ। ଆମର୍ ଲେବର୍ ଲଗେଇକରି ଲଟା ଘିଚବାର୍ ଅପେକ୍ଷା ଇଟା କମ୍ ଖର୍ଚ୍ଚାରେ ହଉଛେ। ଆପଣ ଲେବର୍ ଲଗାବେ ବେଲେ ଲେବର୍ ମିଲବାର୍ ନି, କିଛି ନି, ଯେନ୍ଟା କି ଲେବର୍ ଖୁସାମତ ହେଲେ କରବେ, ସେମାନକେ ବନେଇ କହଲା ପରେ କାମ୍ କରୁଛନ୍। ଇଟା ଯେନ୍ଟା କି ଯୋଉ ଗୁଟେ ଲେବର୍ ଲଗେଇଦେଲେ ଆରୁ ବାଲ୍‌ରେ ସାନି ଦେଇକରି, ଶୁଖା ବାଲ୍‌ଥି ସାନି ଦେଇକରି ଇଟାକେ ଝିଟି ଦେଲେ ବେଲେ ଆରାମରେ ତାର୍ ମାନେ ହେଇପାରୁଛେ। ଆପଣ ଦେଖୁନ୍, କେନ୍ତା କରି ବାଲ୍‌ଥି ସାନି କରି ଭୁଗାଥି ଝିଟା ହଉଛେ ରିପିଟ୍‌ଟା। ଇଟା ଭଲ୍ କାମ୍ କରୁଛେ। ସବ୍ ଚାଷୀ ଭାଇମାନକେ ଅନୁରୋଧ, ଇଟା କରୁନ୍, ଭଲ୍ ଲାଭ୍ ପାଏବେ।